ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ଇହାଦେ ଟାଇମ୍ ହେଇଯାଇଛେ 7:30। ଆଉ ଆଜି ଦିନ ହଉଛେ ସୋମବାର। ତ ଫ୍ରେଣ୍ଡ ମାନେ, ଏଇଟା ମୁଇଁ ବାହାରିଲି ନୈନୀକେ ହସ୍ପିଟାଲ ନେବାର୍ ଲାଗି। ତ ବସ୍‌ର ୱେଟିଂରେ ଅଛେଁ, ବସ୍ ଆସୁଥିବା ସିଆଡ଼ୁ, କୋମନା ବସ୍, ଯେନ୍ଟା କି ବଲାଙ୍ଗୀର ଯାଏସି। ଆଉ ଆମର୍ ଆଡ଼ୁ ଗୁଟେ ଆଏସି, ସେ ବସ୍ ତ ନାଇଁ ଯାଇ, ସେ ବସ୍‌ରେ ମୁଇଁ ନାଇଁ ଯାଇ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲରେ ଥିବେ, ମୁଇଁ ତ ଭଲ୍ ଅଛେଁ। ଭିଡିଓକେ ଫୁଲ୍ ୱାଚ୍ କରୁନ୍, ଆଉ ଭିଡିଓ ଯଦି ଭଲ୍ ଲାଗ୍ବା ହେଲେ ଲାଇକ୍ ଗୁଟେ ନିହାତି କରବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍‌ରେ ନୂଆ, ସେମାନେ ସବସ୍କ୍ରାଇବ୍ କରିଦେବେ, ଯେତେବେଲେ ବି ମୋର୍ ନୂଆ ନୂଆ ଭିଡିଓ ଅପଲୋଡ୍ ହେଲେ ସର୍ବପ୍ରଥମେ ନୋଟିଫିକେସନ୍ ପହଞ୍ଚିଯିବା। ଦେଖୁନ୍, ଇଟା ନେନିକେ ହସ୍ପିଟାଲ ନଉଛେଁ, ଆଉ ନେନି ଭଲସେ ଖାନା ପିନା ନି କରବାର୍, ଜ୍ୱର ତ ଛାଡ଼ି ଯାଇଛେ, ସେଥିର୍ ଲାଗି ଏଖା ନଉଛେଁ। ଦେଖମି, କାଲେ ଯଦି ବ୍ଲଡ୍ ଟେଷ୍ଟ କର ବଲବା ହେଲେ ବି ଟେଷ୍ଟ କରାମି, ମ୍ୟାଲେରିଆ ଫେଲେରିଆ କାଣା ବାହାରିଲେ, ସେଥିର୍ ଲାଗି ଡରି ମରି କରି ନଉଛେଁ। ଆଉ ଗାଁ ଯିମୁ ଫେର୍, ତାକର୍ ଗାଁ, ସେଥିର୍ ଲାଗି ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍। ତ ଫ୍ରେଣ୍ଡ ମାନେ, ଦେଖି ପାରୁଥିବେ, ମୁଇଁ ନିନିକେ ଡକ୍ଟର ପାଖେ, କମ୍ପାଉଣ୍ଡର ପାଖେ ଦେଖେଇ କରି ଇଟା ସିଧା ପଲେଇ ଆସଲି କପଡ଼ା ଦୁକାନକେ। କେନ୍ଥି ଲାଗି ନିନି ଲାଗି ହଲକା ଫୁଲକା ଫ୍ରକ୍‌ଟେ କିଣମି ବୋଲୁଥିଲି। ଡ୍ରେସ୍ ତ ଅଛେ ତାର୍ ମାମୁଁ ଘରେ ଦେଲାଟା, ନିନିର୍ ବାଲ୍ ପକାଲା ବେଲେ, ତ ସେଟା ଟିକେ ବଡ଼୍ ହେଇଯାଉଛେ, ସେଥିର୍ ଲାଗି ଫେର୍ ଘେକ୍ ମୁଇଁ ଭାବଲି ଟିକେ ହାଲକା ଫୁଲକା ଶସ୍ତା କରି ଟିକେ ଘିନି ଦେସି ଛୁଟିଆ ମୁଟିଆଟା ଗୁଟେ ବୋଇଲି, ତାହାକେ ଲାଗ୍ବା ଭଲିଆଟା ଗୁଟେ। ତ ଫ୍ରେଣ୍ଡ, ଇଠାନେ କିଛି କପଡ଼ା ଘିନଲି, ବେଶୀ ତ ନି ଘିନି, ଶାଢ଼ୀ ସୁଢ଼ା ତ ନି ଘିନି, କାରଣ କାଣା ପାଖ୍କେ ଆସିଗଲାନ, ସେଥିର୍ ଲାଗି ନି କିଣି। ଦେଖୁନ୍, ଇଟା ଆମର୍ ଗାଁର ଭେଟ୍ ପଡ଼ିଗଲୁ, ତ ଟିକେ କହିଲି ଭାଇକେ ଟିକେ ମୋବାଇଲ୍ ଟିକେ ଧରିଦେ ବୋଲି, ତ ସେ ଧରିଦେଲା। ତ ଇଟା ମୁଇଁ ଟିକେ ଇଟା ଦେଖୁନ୍, ନି ହେଲେ ତ ସୁବିଧା ହେଇ ନି ପାରେ ମୁଇଁ ନିଜେ ମୋବାଇଲ୍ ଧରିକରି କଲେ। ତ ଦେଖି ପାରୁଥିବେ, ତାରପରେ ଇଟା କପଡ଼ା ଲତା କିଛି କିଣି କରି ପଲେଇ ଆସଲି ଚପଲ ଦୁକାନୁ ଟିକେ ଚପଲ କିଣବାର୍ ଲାଗି, ମୋର୍ ଲାଗି। ହେଲେ ଇଠାନେ ଚପଲ ନାଇଁ ପାଇଲି, ଆର୍ ଗୁଟେ ଦୁକାନକେ ଗଲି। କିନ୍ତୁ ସେ ଦୁକାନକେ ଯିବାର ପୂର୍ବରୁ ନିକେ ମୁଇଁ ଟିକେ ଦେଖିଲି ଯେ ନିକେ ଭାବଲି। ତ ଇଟା ଦେଖୁନ୍, ବିୟୁଟି ପାର୍ଲର ଆଡ଼େ ଗୁଟେ ମନ୍ଦିର ଅଛେ, ଇଟା ଶିବ ମନ୍ଦିର, ଯେନ୍ଟା କି ମୁଇଁ ଆଗ ଲାଠୋରରେ ରହେଲା ବେଲେ ଯାଇଛେନ। କିନ୍ତୁ ମୁଇଁ ଭାବଲି ଟିକେ ନି ଗାଧିଥିଲେ ବି ଟିକେ ଇଟା ଭିଡିଓ କରି ପକାସି। ଆଜି ତ ଦିନ ବି ହେନ୍ତା ଦିନ ଏ, ସୋମବାର ଦିନ, ଆଉ ଶିବ ପୂଜା ମୋର୍ ପ୍ରିୟ ଏ। ମୁଇଁ ପ୍ରାୟ ଶିବ ପୂଜା କରୁଥିଲି ଆଉ କରସି ବି। ତ ଟିକେ ମୋର୍ ମନ୍ ନାଇଁ ମାନଲା, ତ ମୁଇଁ ଭିଡିଓ କରି ପକାଲି। ଅଧା ଦୂରନୁ ଭଗବାନକେ ଟିକେ ନମ ଉଠି କଲି। ଗଧାବୁଡ଼ା ତ ନାଇଁ କରିଥେଇ, ସେଥିର୍ ଲାଗି ଭିତରକେ ନାଇଁ ସମିନ। ଦିନେ ମନ୍ଦିର ଯାଇକରି ଭିତରଟା କିଛି ଦୃଶ୍ୟ ଆପଣମାନକେ ସେୟାର କରମି। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ପାର୍ଲର ଆସିଗଲି ମୋର୍ ଆଇବ୍ରୋ ଟିକେ ସେଭ୍ କରବାର୍ ଲାଗି। ବହୁତ ଦିନ ହେଇଯାଇଥିଲା ନା, 6 ମାସେ ଥରେ ମୁଇଁ କରସି। ଆଉ ଘରେ କ୍ଲପରରେ ମୁଇଁ ନିଜେ ସେଭ୍ କରି ପକଉଥିସି ଯେନ୍ଟା। ତ ଦେଖୁନ୍, ଇଟା ଫିର୍ ପାର୍ଲର ଠାନେ ଟିକେ ୱେଟ୍ କଲୁଁ, ସେ ନାନୀ ରନ୍ଧାବଢ଼ା କରୁଥିଲେ ତାକର୍ ଛୁଆମାନେ ଶିଶୁ ମନ୍ଦିର ଯିବାର୍ ଲାଗି। ତ ଇଟା ଫିର୍ ଇ ସାଇଡ୍‌ରୁ ପାଖ୍ ପଡ଼ଲା, ତ ସେ ମନ୍ଦିରକେ ଟିକେ ଭିଡିଓ କରିଦେଲି। ଆଉ ଦେଖୁନ୍, ନିନି ଇଟା କୁରକୁରି ଖାଉଛେ। ତ ମୋର୍ ଆଇବ୍ରୋ ଟିକେ ବହୁତ୍ ହେଇଯାଇଥିଲା, ବହୁତ ଦିନୁ ନି କରିଥେଇ। ଭାବଲି ଦିନେ ପାର୍ଲର ନେ କରଲେ ଭଲ୍ ହେସି, 6 ମାସେ ଥରେ ବି। ଆର୍ ହେତ୍‌କେ ଘରେ ନିଜେ କ୍ଲପରରେ କରିଦେଲେ ବି ଭଲ୍ ହେସି। ତ ଇଟା ମୁଇଁ ଦେଖୁନ୍ ସେଥିର୍ ୱେଟିଂରେ ଅଛେଁ। ଆଉ ଯେନ୍ଟା ହେଇଯାଇଛେ ସେଟାକେ ପାର୍ଲରରେ କରି ମଗାଲେ ଟିକେ ସାଇଜ୍ ଆସିଯାଏସି। ତ ଫ୍ରେଣ୍ଡ ଦେଖୁନ୍, ତାରପରେ ହେଇକରି ଇଟା ପଲେଇ ଆସଲି ଫେନ୍ସି ଦୋକାନକୁ ଟିକେ। ତ ଏଠାନେ କିଛି ବେଶୀ ତ କିଛି କିଣବାର୍ ନି ଥି, ଯେନ୍ଟା ଟିକେ ମିକେ କିଣବାର୍ ଥିଲା ସେଟା କିଣି ପକାଲି ଆଉ ଘର୍ ପଲେଇ ଆସିଲି। ବସ୍‌ରେ ଆସ୍ମି ବୋଲୁଥିଲି, କିନ୍ତୁ ଭାଗ୍ୟବଶତଃ ଅଟୋ ଗୁଟେ ମିଲଲା। ଆମର୍ ଗାଁର ଦାଦା ଗୁଟେ ସାମାନ ଆନଲା, ତ ସେ ଅଟୋରେ ପଲେଇ ଆସ୍ଲି। ଆଉ କିଛି ଆଉ ଭିଡିଓ ସୁଟ୍ କରି ନାଇଁ ପାରି। ତ ଫ୍ରେଣ୍ଡ, କିଛି ଦେଖାମି ଯେନ୍ଟା ଆନିଥିଲି ଟା, କିନ୍ତୁ ପରେ ଦେଖାମି। ଦେଖୁନ୍, ଇଟା ରେଲୱେ ଫାଟକ୍ ଇଟା ଡେଗି କରି ଆଉଛୁଁ। ତ କିଛି ମୁଇଁ ଆପଣମାନକେ ଦେଖାମି ଯେନ୍ ଜିନିଷ୍ ଆନିଥିଲି ଟା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଆଉ ଇହାଦେ ଟାଇମ୍ ହେଇଯାଇଛେ 5। ତ ଫ୍ରେଣ୍ଡସ୍ ମାନେ, ମୁଇଁ ତ ସକାଲେ ଗଲି, ମାର୍କେଟ ଆଡ଼େ। ନିନିକେ ବି ନେଲି ହସ୍ପିଟାଲ, ତାହାକେ ବି ହସ୍ପିଟାଲ ଦେଖାଲି। ତ ଇଞ୍ଜେକ୍ସନ୍ ନି ଦେଇ ସିରପ୍ ଦେଇଛନ୍। ସିରପ୍ ଖୁଆଲେ କେଜାନି କେନ୍ତା ହେବା ଯେ। ଆଉ ବେଶୀ ଟେ ଘର୍ ଗରମୁଛେ ଆମର୍ ଘର୍। କାଲିଠାନୁ ତ ବହୁତ ପ୍ରବଳ ଖରା, ସେଥିର୍ ଲାଗି ଗରମ ବେଶୀ, ସେଥିର୍ ଲାଗି ଫ୍ୟାନ୍ ହମେଶା ଚଲେଇଛୁନ। ଆଉ ନନି ଏଇଟା ଫ୍ରକ୍ ନି ପିନ୍ଧବାର୍ ନି ବେଟା, ଫ୍ରକ୍ ନି ପିନ୍ଧବାର୍। ତ ଫ୍ରେଣ୍ଡସ୍ ମାନେ, ମୁଇଁ ଭିଡିଓ 2 ଦିନ ଦେଇ ନି ପାରୁଥାଇ, କାରଣ କାଣା କି ମୋର୍ ରିଚାର୍ଜ ସରିଯାଇଥିଲା। ର ବେଟା ର, ଏନ୍ତା କର। ରିଚାର୍ଜ ସରିଯାଇଥିଲା ତ ମୋବାଇଲ ପଡ଼ବା ବେଟା। ରିଚାର୍ଜ ସରିଯାଇଥିଲା, ସେଥିର୍ ଲାଗି ଫିର୍ ଆଉ ପଇସା ବି ହବି ନି ପଠେଇଥାଇ ତାଲି। ତ ସେଟା ନିକେ ପଠାବାରଟା ଟିକେ ଲେଟ୍ ହେଲା। ଆଉ ଯେ ତାମାନେ ପେମେଣ୍ଟ ପାଏସନ୍, ଆଉ ଏମିତି ବି ତ ତାମିଲନାଡ଼ୁରେ ଶୁକ୍ରବାର ଆଉ ମଙ୍ଗଳବାର ନି ଦିଅନ୍ ପଇସା, ପେମେଣ୍ଟ ନି ହୁଏ। ଆମର ଇନ ଯେନ୍ତା ମଗଶିର ମାସ ଗୁରୁବାର ଦିନେ କାହାକେ ଯେକୌଣସି ଲୋକକେ ଧାନ କି ପଇସା ଆମେ ଯେନ୍ତା ନି ଦଉଁ ଲକ୍ଷ୍ମୀ ଭାଗି ଯିବା ବୋଲିକରି, ସେମାନେ ବର୍ଷ ସାରା ଶୁକ୍ରବାର ଦିନେ ଟୋଟାଲି ନି ଦିଅନ୍। କମ୍ପାନୀରେ ବି ପେମେଣ୍ଟ ନି ହୁଏ କି ଏମିତି କାହାକେ ପଇସା ଦେବାର ସିଷ୍ଟମ୍ ନି ନ, ସେମାନେ ଲକ୍ଷ୍ମୀ ଭାଗି ଯାଏସି ବୋଲସନ୍। ତ ଫ୍ରେଣ୍ଡସ୍, ହେଥିର୍ ଲାଗି ଟିକେ ଲେଟ୍ ହେଲା। ଶନିବାର ଦିନ ପଇସା ଦେଲା କି ମତେ କାଲି ପକେଇଦେଲେ। ତ ସେଟା ମୁଇଁ ଆଜି ଯାହା ଯାହା କିଛି ତ ନି କିଣିନ, ଶାଢ଼ୀ ସୁଢ଼ା ତ ଟୋଟାଲି ନି କିଣି, ପାଖକେ ଆସିଗଲାନ। ର ବ୍ଲାଉଜ୍ ସିଲେଇ ନି ହୁଏ ବୋଲିକରି ବି ନି କିଣିନା। ନୂଆଖାଇ ସରିଯିବ ଆଉ କିଣମି। ଫ୍ଲିପକାର୍ଟରେ ଗୁଟେ ମଗାମି ବୋଲୁଛେଁ। ନିନି ବଦମାସ ହଉଛେ ବହୁତଟେ। ତ ଫ୍ରେଣ୍ଡସ୍ ମାନେ, ଆଜି ମୁଇଁ ମାର୍କେଟନୁ କିଛି ଇୟରରିଙ୍ଗ ଆନିଛେଁ, ଯେନ୍ଟା ଦେଖେଇ ଦଉଛେଁ ଆପଣମାନକେ। ତ ଫ୍ରେଣ୍ଡ ମାନେ ଦେଖୁନ୍, ଇଟା ଗୁଟେ ଇୟରରିଙ୍ଗ ଆନିଛେଁ। ଇଟା ମୋର୍ ଲାଗି ନୁହେଁ, କେ ଜାନେ ମୋର୍ ଝିଆରୀ ମନ୍ କରବେ କି ନି କରନ୍ ଯେ। ମୁଇଁ ଦେଖଲି ତ କିଣି ଆନଲି। ଆଉ ଇଟା ଗୁଟେ ଦେଖୁନ୍, ଆଉ ଇଟା ଗୁଟେ ଆନିଛେଁ, ଯେନ୍ଟା ବି ମନ୍ କଲେ ସେମାନକେ ଗୁଟେ ଦେଇଦେମି। ଦେଖୁନ୍, ଇଟା ତ ରିଙ୍ଗ ଭଲିଆଟା ଏ, ଆଉ ଗୁଟେ ଏନ୍ତାଟା ଏ, ଗୁଟେ ସେ ଆମର୍ ଆଡ଼େ ଇଟାକେ ହାଫ୍ ବୋଲସୁଁ। ଦେଖୁନ୍, ଦୁଲ୍ ଭଲିଆଟା ଇ ଡିଜାଇନ୍। ଆଉ ଇଟା ଗୁଟେ ଚୁଡ଼ି ଆନଲି। ଆଉ କାଣା, ଇଟା ଗୁଟେ ଆମର୍ ଝିଆରୀ ଲାଗି ଚୁଡ଼ି ଆନି ଦେଇଛେଁ ଏଟା। ଦେଖୁନ୍। ଆଉ ନିନି ଲାଗି ଏଟା ଚୁଡ଼ି, ବ୍ଲାକ୍ ଆର୍ ହ୍ୱାଇଟ୍, ଯେନ୍ଟା କି ଷ୍ଟୋନ୍ ଗୁଟେ ଗୁଟେ ଅଛି, ଦେଖିପାରୁଥିବେ। ତ ଆର୍ କିଛି ନାଇଁ ଆନି ଫ୍ରେଣ୍ଡସ୍। ହଁ, ଏଇଟା ଗୁଟେ ଆନଲି। ଦେଖୁନ୍, ଏଇଟା ଗୁଟେ ମଙ୍ଗଳସୂତ୍ର। ତ ଆଉ କିଛି ନାଇଁ ଆନି, ଏଇଟା ବଣ୍ଡ କ୍ରିମ୍ ଗୁଟେ, ନେଲ୍ ପଲିସ୍ ଗୁଟେ, ଏଇଟା କାଣା ଦେଖାସି। ତ ଫ୍ରେଣ୍ଡସ୍, ଭିଡିଓକେ ଇନ ଏଣ୍ଡ କରସିନ, ଦେଖା ହେମା ଗୁଟେ ନୂଆ ଭ୍ଲଗ୍ ଭିଡିଓରେ। ସେ ତକ୍ ରହିଲି ଫ୍ରେଣ୍ଡସ୍, ଲଭ୍ you all, ଜୟ ମା ବସ୍ତ୍ରେ, ଟେକ୍ କେୟାର, ବାଏ।